କବାର୍ନୁ ଆସିକରି ବସିଥିସି ବେଲେ ମା କହେସି, କେଁ ସାପ୍ ଗୁଟେ ବେରିଆଡ଼େ ଜୁପ୍ ଛାଡ଼ିଛେ ବୋଲି। ବେରିଆଡ଼େ ଦେଖି ଯିଏସି ଯେ ଇଟା ଗଦା ଠାନେ ସତେ ଜୁପ୍ ଛାଡ଼ିଥିସି। ଦିନେ ବାହାର୍ କରିଥିସୁଁ ଆମରସ୍ ଆଉ ଟାકો ଶୁଖି ବସିଥିସି ନ। ଇଟାକେ ପୁରା ଅଷାଢ଼ ମାସେ ଖାଏଲେ ଜହ ଭଲ୍ ଲାଗ୍ସି। ଗାଧିନୁ ଆସିକରି ବାହାରି ଯିଏସି ମୁଇଁ ଫଟୋ ହେବାର୍ ଲାଗି। ଏଜ୍ ମେଟ୍ ମାନେ ସଭେ ବଇ ଦେଲୁ, ବାକି ପହେଲା ଫଟୋ ହେବାର୍ ଲେଟ୍ ହେଇଯାଇଥିଲା ବେଲେ ପଛେକା ଯିବାର୍ ପଡଲା। ଖରା କରୁଥିସି ବେଲେ ସଭେ ଗ୍ରୁପ୍ ଫଟୋ ହେଇ ସାରଲା ପରେ କେନ୍ତା ଧାର୍ ଧରି କରି ପଲେଇ ଆସୁଛନ୍ ଦେଖି ପାରବ। ବେଲ ଉଠ୍ସି କି ବେରିଆଡ଼େ ଦାଦା କାହାର୍ ଲାଗି ଖଟମଚୁଆ ବନଉଥିସି। ତାର୍ ପରେ ବାହାରି ପଡ୍ସି ମୁଇଁ ପଡ଼ିଆ ଆଡ଼କି। ମୁଇଁ ଆଏଜ୍ ଟିକେ ଜଲ୍ଦି ପଲେଇ ଆସିଥିସି ବେଲେ କିହେ ଗୁଟେ ନି ଆସିଥନ୍ତେ। ଗୁଟେ ଗୁଟେ କରି ତାର୍ ପରେ ତିନି ଗାଁର ପିଲାମାନେ ଗଦା ହେଇଯାଏସନ୍। ଆମର୍ ଗାଁର ପିଲା ବେଶୀ ନି ବାହାରତ ବେଲେ ତିନିଟା ଗାଁର ପିଲା ମିଶିକରି ଆମେ ପ୍ରାକ୍ଟିସ୍ କରସୁଁ। ପ୍ରାକ୍ଟିସ୍ ନୁ ଆସିକରି ତାର୍ ପରେ ପଲେଇ ଆଏସି ମୁଇଁ ବନ୍ଧ ଆଡ଼କି। ଆମର୍ ଗାଁର ଗ୍ୟାଙ୍ଗଷ୍ଟର ପାର୍ଟି ପହଞ୍ଚି ଆଏସନ୍ ଆଉ ଗାଧମା ଚାଲ ବୋଲୁଥିସନ୍। ମୁଇଁ ପଛେ ଗାଧମି, ତୁମେ ଗାଧ ବୋଲସି। ଇମାନେ ତାପରେ ଯେନ୍ତା ଡେଗା ଡେଗସନ୍ ଯେ ପୁରା ଘାଟ ଗୁନ୍ଦାଲ ହେଇଯିବା।